ପହେଲା କଜି ମହାଦେବକେ ମାରସି ଓ। ଓହୋ! ନାଇଁ କି? ତାପରେ ମୁଇଁ ତତେ ବିଶ୍ୱାସ କରସି। ବାସ୍, ବାସ୍। ଭୁଲି ନାଇଁ ଯିବୁ ରେ ଧନ। ରାଧାର ବିନା ଜୀବନେ ଜୀବନ। ବାବୁରେ, ଭୁଲି ନାଇଁ ଯିବୁ ରେ ଧନ। ହେ ରାଧାର ବିନା ଜୀବନେ ଜୀବନ। ଭୁଲା। ବାବୁରେ, ତ ଦୂତୀକେ ଆମେ ପହେଲା ବିଶ୍ୱାସ କରସୁଁ, ବିଶ୍ୱାସ କରୁଛୁ ବୋଲିକି ଦୂତୀକେ ଡାକି ଦେଉଛୁ। ହେଲେ ପହେଲା କରି ମହାଦେବକେ ମାନସୁଁ ଆମେ, ହେଲେ ମହାଦେବ ମହା ଭୁଲିଆଟା, ବାପ ଦମ୍ ମାରିକରି ଭୁଲି ଯାଏସନ୍। ପୁରା ବମ୍ ମାରିକରି ଦମ୍ ହେଇକରି ତୁମ ପଟେ ଶୋଇଦେସି। ବାବୁରେ, କାହିଁ ଜାଣିଛ କାଁ? ଆରେ ପହେଲା କରି ମହାଦେବକେ ମାନସି ଓ। ତାପରେ ମୁଇଁ ତତେ ବିଶ୍ୱାସ କରସି। ଭୁଲି ନାଇଁ ଯିବୁ ରେ ଧନ। ରାଧାର ବିନା ଜୀବନେ ଜୀବନ। ନାଇଁ କି ନି? ଭୁଲି ନାଇଁ ଯିବୁ ରେ ଧନ। ଇଟା ମହାକୁରକା ରିଙ୍କୁକେ କହୁଛେଁ। ଭୁଲି ନାଇଁ ଯିବୁ ରେ ଧନ। ତୁମର ବିନା ଜୀବନେ ଜୀବନ। ପହେଲା କଜି ମହାଦେବକେ ମାନସି ଓ। ତାପରେ ମୁଇଁ ତତେ ବିଶ୍ୱାସ କରସି। ପହେଲା କଜି ମହାଦେବକେ ମାନସି ଓ। ତାପରେ ମୁଇଁ ତତେ ବିଶ୍ୱାସ କରସି। ଭୁଲି ନାଇଁ ଯିବୁ ରେ ଧନ। ଭୁଲି ନାଇଁ ଯିବୁ ଯେ ମନ ଧନ। ରାଧାର ବିନା ଜୀବନେ ଜୀବନ। ଏ ଭୁଲି ନାଇଁ ଯିବୁ ରେ ମନ ଧନ। ରାଧାର ବିନା ଜୀବନେ ଜୀବନ। ଆର୍ ତୋର ଲାଗି ମୁଇଁ ରେ, ଆର୍ ଭଲ ପାଇଛେ ସତରେ। ଇ ଦୁନିଆ ଜାନିଛେ, ଇ ଦୁନିଆ ଜମାନା, ଆର୍ କରୁଛନ୍ ତାନା। ଇ ଦୁନିଆ ଜମାନା, ଆର୍ କରୁଛନ୍ ମତେ ତାନା। ସାଜିଛେ, ତୋର କୁଲେ ମର ହେବୁ ମରଣ। ତୋର କୁଲେ ମର ହେବୁ ରେ ମରଣ। ତୋର ଲାଗି ଜୀବନେ ଜୀବନ। ତୋର କୁଲେ ମର ହେବୁ ମରଣ। ତୋର ଲାଗି ଯାଉଁ ରେ ଜୀବନ। ହଁ, ହଁ, ହଁ। ହେଟା ସୁନ୍ଦରା ନରା ହେଟା। ନରା, ନରା, ବୋଲେ ନର। ହଁ, ଆର୍ ତୁଇ ହଉଛୁ ବାନର। ହଁ। ହଁ। ବାବୁରେ, ଏଇ କଲିଯୁଗର ସୁନ୍ଦରୀ ନାରୀ କିଏ ଜାଣିଛ? ଆରେ, ଏଇ କଲିଯୁଗର ସୁନ୍ଦରୀ ନାରୀ ଯେ, ଏ ବାବୁ। କେନ୍ତା ଲାଗୁଛନ୍ ଦେଖ। ଦେଖ ବୁଆ, ତମର ମାଷ୍ଟରକେ ଦେଖ, ଦେଖ। ମତେ କାଁ ବୁଆ ବୋଲଛୁ? ତେ ମାଷ୍ଟରକେ ବୁଆ ବୋଲନି ଯେ। ବାବୁରେ, ତ ସଖା, କଲିଯୁଗର ସୁନ୍ଦରୀ ନାରୀକେ, ଆର୍ ସେ ସୁନ୍ଦରୀ ନାରୀକେ ଦେଖିକରି ପ୍ରତ୍ୟେକ ଲୋକ ଯଦି ଯିବେ ବୋଲେ, ସିଓର ପୁଣ୍ୟ ହେସି ଆର୍ ଶୁଭ ହେସି। ଏନ୍ତା ବି କଳାକାର ମାନେ ଅଛନ୍ ଯେ କଲିଯୁଗର ସୁନ୍ଦରିଆ ନାରୀ କିଏ ବୋଲେ ଏନ୍ତୁ ରାସ୍ତା ଇଆଡ଼େ ଦତେଇ ଦେସନ୍। ହଏ। ବାବୁରେ। ଇନ୍ତା ଯିବୁ, ଇନ୍ତା ଯାଇକରି ଇନ୍ତା ଯିବୁ, ନାହେଲେ ସିଧା ଛାଟେ ଛାଟ। ବାବୁରେ, ନାଇଁ, ନାଇଁ, ହେଟା ବି ସତ୍ କଥା। ସଖା, କେନ୍ତା ଅଛେ ଜାନିଛ? ହଁ। ସଖା, ଆର୍ ଗୁଟେ କଥା, ତୁଳସୀ ଦାସ ଲେଖିଛନ୍ ଗୁଟେ ପଦ। କାଁ ବୋଲଛନ୍? ଆହେ ଶୁଣ ଶୁଣ, ଆର୍ ସୁଜ୍ଞଜନ ହୋ, ଆଜ୍ଞା ଦେଇ କରି ମନ। ଆଚ୍ଛା। ଆହେ ଶୁଣ ଶୁଣ, ଆର୍ ସୁଜ୍ଞଜନ, ଆଜ୍ଞା ଦେଇ କରି ମନ। ଆଚ୍ଛା। ଆହା ତୁଳସୀ ଦାସର ଲେଖା, ଆଜ୍ଞା କରିବି ଗାୟନ। ତୁଳସୀ ଦାସର କଥା, ଆଜ୍ଞା କରିବି ଗାୟନ। ଆମର ଦନ୍ଦ୍ରାର ସେ ଭାଇମାନେ ଆସିକି ଭରତ ମୁଦ୍ରା ଅର୍ପଣ କରିଛନ୍ତି। ହଁ, ହଁ। ତଥା ଛୁଆ ଲକ୍ଷିଣୀ ଭୋଗ ହେବାନ ବୋଲିକିରି ଜାନୁଛନ୍ ମୋର ଭାଇମାନେ ସମସ୍ତେ। କେ, କାହାକେ ଛୁଆ ହେଇଛେ? ତତେ ଛୁଆ ହେଲା ପରେ। ନାଇଁ, ହେତାକୁ ଛୁଆ ହେଇଛେ ବୋଲବ। ବାବୁରେ। ନାଇଁ, ନାଇଁ, ଛୁଆ ନୁହେଁ ସେ। ମତେ ଛୋଟ ଛୁଆ ବୋଲିକିରି ଦେଇଛନ୍। ଚକୋଲେଟ ଦେଖବ ବୁଆ। ହେଆଡ଼େ ଦେଖ। ହଁ। ହେଟା ଖାଇଲେ ଛୁଆ ହେସି। ବାବୁରେ, ତ ସଖା, କଲିଯୁଗର ସୁନ୍ଦରୀ ନାରୀ କିଏ ଜାଣିଛ? କିଏ ଜାନତେ ବୁଆ? କହିଦେ ତ, ମୁଇଁ ବି କଲିଯୁଗର ସୁନ୍ଦରୀ ନାରୀକେ ଦେଖମି ଟିକେ। ଦେଖବୁ? ହଁ। ତୁଇ? ହଁ। ତୋତେ କାହିଁ ଦେଖା ଦେବା? ତୁଇ ତୋର ଘରେ ସବୁବେଲେ ଅଛେ ସେ ସୁନ୍ଦରୀ ନାରୀ। ପ୍ରତ୍ୟେକ ଘରେ ଅଛେ। ପ୍ରତ୍ୟେକ ଘରେ ଅଛେ। ସେଇ ପ୍ରତ୍ୟେକ ଘରେ କିଏ ନି ଜାନି ପାରବା ଇଟା ସେ ସୁନ୍ଦରୀ ନାରୀ ବୋଲିକରି। ବୁଆ, ସୁନ୍ଦରୀ ନାରୀ ବୋଲେ କିଏ ନି ପଚରେ ରେ ବୁଆ? ତୁଇ ଭାବ, ପ୍ରତ୍ୟେକ ଘରେ ଅଛେ ବୋଇନି ପରେ। ହଁ। ବିଶ୍ୱ ବ୍ରହ୍ମାଣ୍ଡରେ ପ୍ରତ୍ୟେକ ଘରେ ଅଛେ ସେଟା। ଯେ କହ ସେଟା। ଭାତ ଯେନ୍ ଖାସୁ। ଖଲି। ଖଲି। ବୁଆ, ଫିକି ଦେସୁଁ ଯେ। ଖାଉଥିଲୁ ଯେ ଇହାଦେ। ବାବୁରେ। ବୁଆ, ଖାଇକରି ନାଇଁ ଫିକି ଦେନି ନ, ମୁଇଁ ସୁନ୍ଦରୀ ନାରୀ ବୋଲେ କାହେଁ? ମୁଇଁ ଇନେ ଭରିକରି ଥିତି ଇନେ। ହେନ୍ତା କାଁ? ମା ପିଲା ଆମର ଇନେ ଭିତରେ ଭରି ଦେଇଥିତି। ରଖିଥିତୁ, ସାଇତି କରି ବୋଲଛୁ। ହଁ, ଇନେ ରଖିଥିତି ନ ହେତାକେ। ବାବୁରେ, ଦିନଟେ କାଣା ହେଇଥିଲା? ଆର୍ ଶ୍ରୀକୃଷ୍ଣ ଦିନେ ବାବୁ, ଆହା ବିଚାର କରିଲେ। ଆହା ଜଳନ୍ଧର ଶିବଙ୍କର ଆର୍ ଯୁଦ୍ଧ ସମୟରେ। ଆଚ୍ଛା! ଆରେ ଜଳନ୍ଧର ନ ପାରେ ତ ଶିବଙ୍କୁ ଯୁଦ୍ଧରେ। ଆରେ ଜଳନ୍ଧରକୁ ନ ପାରେ ଏ କେଭେ ଶିବ ସତେ ହେଲେ। ବାବୁରେ, ସତୀ କିଏ ଜାଣିଛ? କିଏ ଯେ ବୁଆ, ନାଇଁ ଜାନି। ଏଁ? ହଁ, ହଁ। ବାବୁରେ, ଯେତେବେଲେ ଶିବ ଆର୍ ଜଳନ୍ଧର ଯୁଦ୍ଧ ଚାଲଲା, ଆଚ୍ଛା। ସେଇ ସମୟରେ ପାର୍ବତୀ କାଣା କଲେ? ମହାଦୀପ ଜାଲିକରି ତପସ୍ୟା କଲେ ଯେ ମୋର ସ୍ୱାମୀ ଯାଉଛନ୍ ଯୁଦ୍ଧକେ, କେତେବେଲେ ତାଙ୍କର ପ୍ରାଣ ନାଇଁ ଯାଉ ବୋଇଲେ। ନାଇଁ ଯାଉ ବୋଇଲେ। ଏଁ? ବାବୁରେ, ଯେତେବେଲେ କି ପ୍ରାଣ ନାଇଁ ଯାଉ ବୋଇଲେ, ତୁଇ ଆର୍ ଗୁଟେ ଚିନ୍ତା କର। ଯଦି ଘରେ ଆମେ ଆଇଛୁ ଗୁଟେ ବାହାରକେ, ନିଜର ପତ୍ନୀ ଯଦି ସେ ସଦା ସଦା ସୁଖମୟରେ ଯାଉନ୍ ମରିକରି ଆସବେ ବୋଲିକରି, ଆଚ୍ଛା। ଯେ ନାରୀ ଯଦି ତାହାକୁ ଆଶୀର୍ବାଦ ନି ଦିଏ, ସେଇ ଆଲତି ଦେଲା ବେଲେ ସଦା ସର୍ବଦା ତୁଇ ସୁଖମୟରେ ଆଇବୁ। ବେଶ, ବେଶ। ବାବୁରେ, ଆହା ଜଳନ୍ଧର ନ ପାରେ ସେ ଆର୍ ଶିବଙ୍କୁ ଯୁଦ୍ଧରେ। ଆର୍ କେତେ ଦିନ ଗଡ଼ି ଗଲା ଏ ଦୁହେଁ ଯୁଦ୍ଧ ହେବା ବେଳେ। ବାବୁରେ, ହେଲେ ପ୍ରତ୍ୟେକ ଘର କାଣା ଅଛି ଜାଣିଛ? ବାବୁରେ, ଜଳନ୍ଧର କାଣା କଲା? ଏବଂ ଜଳନ୍ଧର ଏବଂ ଶିବଙ୍କର ଯୁଦ୍ଧ ସମୟରେ କିଏ କାହାକେ ମରାମରି ନାଇଁ କରି ପାରୁଥାଇ। ବାବୁରେ, ତେଣୁ କାଣା ହେଲା ଜାଣିଛ? ବୃନ୍ଦାବତୀକେ ଯାଇକରି ଶ୍ରୀକୃଷ୍ଣ ଜଳନ୍ଧର ରୂପ ଧାରଣ କରି ବୃନ୍ଦାବତୀକେ ଯେତେବେଳେ ହରଣ କରିଦେଲା, ତେଣେ ଯା ଶିବ ମାରି ପାରିଲେ ଜଳନ୍ଧରକେ। ଆଚ୍ଛା, ଆଚ୍ଛା। ବାବୁରେ, ସେ ବୃନ୍ଦାବତୀ ଅସତୀ ହେଲା ବୋଲିକିରି। ବାସ୍। ଅସତୀ ଏଥିରକେ ହେଇଛେ, ହଁ। ବୃନ୍ଦାବତୀ ଅଭିଶାପ ଦେଇଥିଲା ଶ୍ରୀକୃଷ୍ଣଙ୍କୁ। କାଁ ବୋଲି? କାଁ ବୋଲି ଅଭିଶାପ ଦେଲା? ଆରେ ଯେଉଁ ଜନୀକେ ତୁରେ ଆଜି ନିନ୍ଦା କରିଦେଲୁ। ଆରେ ଅସତୀ ବୋଲି ବିଖ୍ୟାତ ମତେ ସଂସାରେ କରିଲୁ। ଆରେ ଯୁଗେ ଯୁଗେ ଏ ଜନ୍ମିଲୁ, ଏ ତୁହି ଜନମ ହୋଇବୁ। ଆଚ୍ଛା। ଆଗ ଶ୍ରୀକୃଷ୍ଣ ଶ୍ରୀପାଦ ଯେ ଏ କଲେ ବୃନ୍ଦାବତୀ ଜାନ। ତୋର ସତୀପଣ ନଷ୍ଟ ନାଇଁ, ଶୁଣ ଆଗୋ ପ୍ରାଣ ଧନ। ବାବୁରେ, ଯେତେବେଲେ ଶ୍ରୀକୃଷ୍ଣ ଜଳନ୍ଧର ରୂପ ଧାରଣ କରି ବୃନ୍ଦାବତୀକେ ହରଣ କଲେ, ଆଚ୍ଛା। ବୃନ୍ଦାବତୀ ଅଭିଶାପ ଦେଲା, ଏଇ ଯୋନିରେ ତମେ ମତେ ନିନ୍ଦା କରିଦେଲ, ଅପମାନ କରିଦେଲ, ଅସତୀ ବୋଲିକରି ମତେ ସଂସାରେ ବିଖ୍ୟାତ କରିଦେଲ, ଏଇ ଯୋନିରେ ଜନ୍ମ ହୋ ବୋଲିକରି ଅଭିଶାପ ଦେଇଥିଲେ। ଆଚ୍ଛା, ଆଚ୍ଛା। ହେଲେ ବାବୁ, ଶ୍ରୀକୃଷ୍ଣ ତାଙ୍କୁ ଆଶୀର୍ବାଦ ବରଦାନ ଦେଇଥିଲେ, ହେ ମହାସତୀ, ଜଳନ୍ଧରକେ ମାରବାର ଲାଗି ଇ କାମଟା ତମକୁ କରବାକେ ପଡଲା। ତ ଯଦି ହେନ୍ତା ବୋଲି ଭାବୁଛ ବୋଲେ, ଆରେ ଯୁଗେ ଯୁଗେ ଆର୍ ତୁମେ ସତୀ ଆର୍ ଜନ୍ମ ହୋଇଥିବ। ଆଚ୍ଛା। ଆଗ ମହାସତୀ ଆର୍ ନାମେ ତୁମେ ଆର୍ ବିଖ୍ୟାତ ହୋଇବ। ଆଗ ପ୍ରତ୍ୟେକ ଘରରେ ଯାଇ ତୁଳସୀ ବୃକ୍ଷ ରୂପେ ରହି। ଆରେ ସୁନ୍ଦରୀ ପଣ ନାରୀ ଯେ ଆରେ ହୋଇବ ତ ଯାଇ। ବାବୁରେ, ହେ ସତୀ ନାରୀ, ଯୁଗେ ଯୁଗେ ତୋର ଅବତାର ହଉ ଏବଂ ଯୁଗେ ଯୁଗେ ତୁମର ଗୁଟେ ଅବତାର ହେଇତିକି ରହିଦେବା। ଆରେ ଏତେ ସୁନ୍ଦରୀ ନାରୀ ହେଇ ଜନ୍ମ ହେବ, ଆର୍ ତୁମର ସତୀପଣ କେବେ ନଷ୍ଟ ନି ହୁଏ। ତୁମେ ଗୁଟେ ତୁଳସୀ ବୃକ୍ଷ ହେଇକରି ଜନ୍ମ ହେବ ବୋଇଲେ। ଦେଖିବୁ, ପ୍ରତ୍ୟେକ ମା ବହେନ ଯଦି ସକାଳ ପାଇଲେ ହେଇ ତୁଳସୀ ବୃକ୍ଷରେ ପାଣି ଟିକେ ଦେଲେ ସଦା ସର୍ବଦା ତାଙ୍କ ଘର ଶାନ୍ତିରେ ରହେସି। ଗାଧି ବୁଡ଼ି କରି। ଗାଧି ବୁଡ଼ି କରି। ତ କଳିଯୁଗର ସତୀ ନାରୀ ଏବଂ ସୁନ୍ଦରୀ ନାରୀ କିଏ? ତୁଳସୀ ଦେବୀ। ତୁଳସୀ ଦେବୀ। ବର୍ତ୍ତମାନ ଏଛେନକା ବୃନ୍ଦାବତୀ। ବାବୁରେ, ସେ ବୃନ୍ଦାବତୀକେ ହରଣ କଲେ ବୋଲି ତୁଳସୀ ଦେବୀ ରୂପରେ ଜନ୍ମ ହେଲେ। ବାବୁରେ, ତ ସଖା, ଆଗ ସେହି ସତୀ ନାରୀ ସତେ କଳି ଯୁଗରେ ବିଖ୍ୟାତ। ବାବୁରେ, ଆମର ସେ ସୋନୁ ଶିଶୁପୁତ୍ରଙ୍କୁ ରାଧାକୃଷ୍ଣ କୋଟି ବ୍ରହ୍ମାୟ ଦେଇଥାନ୍ତୁ ଆନନ୍ଦ ହେବାର। ମା ସରସ୍ୱତୀ, ମା ବିଦ୍ୟାଦାତ୍ରୀ ବିଦ୍ୟା ବୁଦ୍ଧିରେ ଆଘ ନିଅନ୍ତୁ ଆନନ୍ଦ ହେବାର। ତାଙ୍କ ଜଳାପତ୍ରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦ ହେବାର। ଆଉ ଏକବାର। ବାବୁରେ, ଆହା ସେଇ ସତୀ ଆର୍ ଯୁଗେ ଯୁଗେ ଆର୍ ଅବତାର ହେଲେ। ଆଗ ସୁନ୍ଦରୀ ରୂପରେ କଲି ଆର୍ ଯୁଗରେ ରହିଲେ। ବାବୁରେ, ତ ଦୂତୀ ଘରକେ ଆମେ ବିଶ୍ୱାସ କରସୁଁ। ତ ଦୂତୀ ଘରକେ ଆମକୁ ବିଶ୍ୱାସ କରି ଆବେ। ବାବୁରେ, କାଁ ହେଲା, ତମକୁ ବି ଭଗବାନ ଭଲସେ ରଖିଥଉ ନି କି? ବାବୁରେ, ହେନୁ ଗୁଟେ ଯଦି ଉନା କଲ ବୋଲେ ନି କାଁ? ଘିନୁଆଟା, ଘିନୁଆଟା ହେଟା। ସିଲ୍ ନି ଫାଡ଼ବାର କଥା। ଦୁକାନେ ନେଇକରି ବିକମି ରେ କାଲକେ। ବାବୁରେ, ତ ସଖା, ଦୂତୀ ଘରେ ଏନ୍ତାକେ ଡାକଲେ ବି ନି ଆସଲେ। ଆଚ୍ଛା, ଚକୋଲେଟ ଦେଇଦେମା। ଚକୋଲେଟ ଦେଇଦେମା ବୋଲଛ? ଚକୋଲେଟ ଦେଇଦେମା ଗୁଟା। ବାବୁରେ, ଚକୋଲେଟ ଦେଲେ ବି ନି ଆସ। କେନ୍ତା ବତରେ ଆସବେ କହ ତ? କେନ୍ତା ବତରେ? ଟିକେ ଭଲ କରି ଡାକମା। ଭଲ କରି। ରସେଇ ବସେଇ ଫସେଇ ଟିକେ ଡାକମା। ବାବୁରେ, ଆରେ ଆମର ଲାଗି ସମୟ ଦେ ତ ଟିକେ। ହେନ୍ତାକେ ଡାକଲେ ଆସବେ ଭାଇ। ବାବୁରେ, ତ ସଜନୀକେ ଡାକଲେ କେନ୍ତା କରି ବତରେ ଆସବେ? ଦବଡ଼ି ଦବଡ଼ି ଆବା। ଦବଡ଼ି ଦବଡ଼ି ଆସବେ। ଆରେ ନାଇଁ କର ଗୁମାନ ସାରା ମୋର ଧନ, ଡାକୁଛେ ତୋର ବେନୁ ପାନି। ଆରେ ନାଇଁ କର ଗୁମାନ, ଆସ ରେ ମୋର୍ ଧନ, ଡାକୁଛେଁ ତୋର ବେନୁ ପାନି। ଏ ମୋର୍ ଡାକ୍ ଶୁନି ଗୋ, ଆମର ଦୂତୀ ସଜନୀ। ଏ ମୋର୍ ଡାକ୍ ଶୁନି ଗୋ, ଆମର ଦୂତୀ ସଜନୀ। ଏ ମୋର୍ ଡାକ୍ ଶୁନି ଗୋ, ଆମର ଦୂତୀ ସଜନୀ। ନାଇଁ କର ଗୁମାନ, ଆସ ରେ ମୋର୍ ଧନ, ଡାକୁଛେଁ ତୋର ବେନୁ ପାନି। ଆରେ ନାଇଁ କର ଗୁମାନ, ଆସ ରେ ମୋର୍ ଧନ, ଡାକୁଛେଁ ତୋର ବେନୁ ପାନି। ଏ ମୋର୍ ଡାକ୍ ଶୁନି ଗୋ, ଆମର ଦୂତୀ ସଜନୀ। ଏ ମୋର୍ ଡାକ୍ ଶୁନି ଗୋ, ଆମର ଦୂତୀ ସଜନୀ। ଏ ମୋର୍ ଡାକ୍ ଶୁନି ଗୋ, ଆମର ଦୂତୀ ସଜନୀ। ଆରେ ଆସ ରେ ଗୋ ପର ଦୂତିକା ନାରୀ, ସ୍ୱର୍ଗରେ ନାରଦ ଥିଲେ ଯେପରି। ସ୍ୱର୍ଗ ଭଲ ମନ୍ଦ ତାଙ୍କୁ ଜଣା। ଗୋପର ବାରତା ଜାଣିଛ ସିନା ରେ, ଶତ୍ରୁ ହେଲା କାମ ବାଣୀ। ବନରେ ଆସ ଦୂତୀ ଚତୁରୀ, ଦୂତୀ ଚତୁରୀ, ଦୂତୀ ଚତୁରୀ। ମତେ ଅନଙ୍ଗ ହେଲା ଭଗାରୀ ଦୂତୀ ଚତୁରୀ। ଯଦି ଦୂତୀ ଘରେ ଆସବେ କହେବ, ତୁମ ରସିଆଟା ଗୋଧୂଲି ବଲବ। ଆରେ ଯାଇ ଫୁଲରେ, ଆରେ ଯାଇ ଫୁଲ, ଆରେ ଥାଳିରେ ଭାଙ୍ଗିଲି ପାନ, ଥାଳିରେ ଭାଙ୍ଗିଲି ପାନ, ଯାଇ ଫୁଲ ଥାଳିରେ ଭାଙ୍ଗିଲି ପାନ। ଆରେ ଯାଇ ଫୁଲରେ, ଆରେ ଯାଇ ଫୁଲ ଥାଳିରେ ଭାଙ୍ଗିଲି ପାନ। ସତେ ଯାଇ ଫୁଲ ଥାଳିରେ ଭାଙ୍ଗିଲି ପାନ। ରାଧାର ଲାଗି ମନ କାଁ ଛନ ଛନ। ରାଧାର ଲାଗି ମନ କାଁ ଛନ ଛନ। ଯାଇ ଫୁଲରେ, ସତେ ଯାଇ ଫୁଲ ସମିଆ ବିତି ଗଲାନ। ଆହା ଯାଇ ଫୁଲ ସମିଆ ବିତି ଗଲାନ। ଆମର ବାରିଆଡ଼େ ବାଉଁଶ କଣ୍ଟା, ଆମର ବାରିଆଡ଼େ ବାଉଁଶ କଣ୍ଟା। ଯାଇ ଫୁଲରେ, ସତେ ଯାଇ ଫୁଲ ଭେଟ ପଡ଼ଲେ ବନେ ହେତା। ସତେ ଯାଇ ଫୁଲ ଭେଟ ପଡ଼ଲେ ବନେ ହେତା। ଆରେ ମୋର୍ ଧନ କସି ଡୁମେର, ଆରେ ମୋର୍ ଧନ କସି ଡୁମେର, ଯାଇ ଫୁଲରେ ହେଲନ ବିହାର ବତର। ସତେ ଯାଇ ଫୁଲ ହେଲନ ବିହାର ବତର। ବାଟେ ଯାଉଁ ଯାଉଁ ଭେଟିନି ଟିହା, ଆର୍ ବାଟେ ଯାଉଁ ଯାଉଁ ଭେଟିନି ଟିହା, ଯାଇ ଫୁଲରେ, ସତେ ଯାଇ ଫୁଲ ପଲେଇ ଯିମା ଉଧୁଲିଆ। ସତେ ଯାଇ ଫୁଲ ପଲେଇ ଯିମା ଉଧୁଲିଆ। ମତେ କହୁଛେ ବୋଲି ନାଇଁ ଦେବ ଗାଲି, ମତେ କହୁଛେ ବୋଲି ନାଇଁ ଦେବ ଗାଲି, ଯାଇ ଫୁଲରେ ଆର୍ ପଛେ ମରୁଥିବ ଭାଲି। ସତେ ଯାଇ ଫୁଲ ପଛେ ମରୁଥିବ ଭାଲି। ଆରେ ଆହା ଯାଇ ଫୁଲ, ସତେ ଯାଇ ଫୁଲ, ମାଇକି ଯାଇ ଫୁଲ ପଛେ ମରୁଥିବ ଭାଲି। ବାବୁରେ, ଆମର ଦନ୍ଦରାର ଏନ୍ତା ଉପେନ୍ଦ୍ର ଭାଇ କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ଆଚ୍ଛା, ଆଚ୍ଛା। ତାଙ୍କୁ ମା ସୁରେଶ୍ୱରୀ ମା ମାହେଶ୍ୱରୀ ଗଣ୍ଡ ଘରେ ରଖିଥାନ୍ତୁ ଆନନ୍ଦ ଦେବାନ। ହରି ବୋଲ। ତାଙ୍କ ଜଲାପଦରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦ ଦେବାନ। ହରି ବୋଲ। ଆର ରସରକେଲିରେ ଗିଡ଼ି ଗିଡ଼ି ଚର ଚର ମାଗା ଗରଜନ ରେ ମାରେ ଗରଜନ। ଗିଡ଼ି ଗିଡ଼ି ଚର ଚର ମାଗେ ଗରଜନ। ଆରେ ଗିଡ଼ି ଗିଡ଼ି ଚର ଚର ମାରେ ଗରଜନ। ଆରେ ରାଧାର ଲାଗି ମନ ମୋର ହେସି ଛନ ଛନ। ରାଧାର ଲାଗି ମନ ମୋର ହେସି ଛନ ଛନ। ଯୁଗେ ଯୁଗେ ଭାବିର୍ତି ଅଛେ ତ, ଯୁଗେ ଯୁଗେ ଭାବିର୍ତି ଅଛେ ତ, ଏ ସତେ ଦୁହିଙ୍କର ମିଲନ କେଁ ରସରକେଲିରେ। ବାବୁରେ, ଭାଗବତ କିଏ ପହେଲା ଶୁନିଥିଲେ? ବାବୁରେ, ବାବୁରେ, କଥା ଦ୍ୱାରା କହି ଦଉଛେଁ। କେନ୍ତା ବୋଲେ ଦୂତୀ ଆସବେ ତ? ଆରେ ପ୍ରଥମ କରି ଭାଗବତ ଶୁନଲେ ବୋଲିକରି, ସେ ଭାଗବତ ଶୁନଲେ ବୋଲି ଶୁକଦେବ ଜନ୍ମ ହେଲେ। ବାବୁରେ, ସେଇ ଶୁକଦେବ ଭାଗବତରୁ ଜନ୍ମ। ଆଚ୍ଛା। ହେଦିନୁ ଶୁକ ମୁନିଙ୍କୁ ପୁଛି ପରକ୍ଷିତ, କହ ମୁନି କୃଷ୍ଣ ଜନ୍ମ ଚରିତ୍ର। ଆରେ ପଛେ କାନୁ ହରିବଂଶ ହେଇଛେ, ପହେଲା ହେଇଛେ ରେ ବାବୁ ଭାଗବତ। ଭାଗବତର ଅଂଶ ଗୁଟେ ହରିବଂଶ। ବେଶ, ବେଶ। ବାବୁରେ, ହଁ। ତେଣୁକରି ଶୁକଦେବ ପହେଲା କରି ଶୁନିଥିଲେ ଭାଗବତ ବୋଲିକରି, ସେ ଶୁକ ପକ୍ଷୀ ଯେନ୍ ହାଡ଼ ଥିଲା, ସେ ହାଡ଼ଟା ବଞ୍ଚିଗଲା। ବଞ୍ଚିଗଲା। ହଁ। ବାବୁରେ, ତେଣୁ ସେ ଶୁକମୁନି ହେଇକରି ଜନ୍ମ ହେଲେ। ଆଚ୍ଛା। ସେ ଭାଗବତ କର୍ଣ୍ଣରେ ପରମ ପୁଣ୍ୟ କରିଥିଲେ। ହଁ, ହଁ। ବାବୁରେ, ତ ସଖା, ଆରେ ଘିଡ଼ି ଘିଡ଼ି ଚଡ଼ ଚଡ଼ ମେଘ ଗରଜନ। ଆରେ ଘିଡ଼ି ଘିଡ଼ି ଚଡ଼ ଚଡ଼ ମେଘ ଗରଜନ। ଆରେ ରାଧା ଲାଗି ମନ ମନ ହେସି ଛନ ଛନ। ଆରେ ଯୁଗେ ଯୁଗେ ଭାବ ପିରିତି ଅଛେ ତ, ଆରେ ଯୁଗେ ଯୁଗେ ଭାବ ପିରିତି ଅଛେ ତ, ଏ ସତେ ଦୁହିଁଙ୍କର ମିଲନ କାଏଁ ରସର ଗେଲି ରେ। ଆରେ ଭାଙ୍ଗି ଆନ ଜାମୁ ଡାଳ ଦୂତୀ ଗୋ, ଏ ମତେ ଧୁକି ଦେବ ଛାନ କାଏଁ ରସର ଗେଲି। ବାବୁରେ, ଆମର ହୃଷିକେଶ ସେ ଶିଶୁପୁତ୍ରଙ୍କୁ ରାଧାକୃଷ୍ଣଙ୍କ ଟିପରାମାୟା ଦେଇଥାନ୍ତୁ ଆନନ୍ଦବାନ। ହରିବୋଲ। ତାଙ୍କ ଚରଣପଦ୍ମରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦବାନ। ହରିବୋଲ। ସେ ଆଜ୍ଞା କହିଛନ୍, ଏ ତମର ଗୁରୁଙ୍କର ନାଁ ଟିକେ ପରିଚୟ ଟିକେ ଦେଇକରି ଯାତା ବୋଲେ ଆମକୁ ଭଲ ଲାଗତା ବୋଲଛନ୍। ବାବୁରେ, ଆରେ ଶୁଣ ସୁଜ୍ଞ ଜନ ଦୈନ ମନ, ଆରେ କହୁଅଛି ମୋର ଗୁରୁଙ୍କର ନାମ। ଏ ଗଣେଶ୍ୱର ଅଟେ ଗୁରୁ ମୋହର, ଆହା ଗଣେଶ୍ୱର ଅଟେ ଗୁରୁ ମୋହର। ତୃତୀୟ ଗୁରୁ ରସିକ ମୋର, ତୃତୀୟ ବିପିନ ଜାଲ। ଆରେ ଅର୍ଜୁନପୁରରେ ଘର ସୁଜ୍ଞ ନର, ସାଧୁ ନର ସୁଜ୍ଞ ନର ହେ। ଅର୍ଜୁନପୁରରେ ଘର ସୁଜ୍ଞ ନର, ସାଧୁ ନର, ସାଧୁ ନର ହେ। ମତ ଦୋଷା ଦୋଷ କ୍ଷମା କର ସୁଜ୍ଞ ନର ହେ। ବାବୁରେ, ଆହା ଚତୁର୍ଥ ଗୁରୁ କେଶବ ଜାଣ, ଆମ୍ବ ଗହନାରେ ତାଙ୍କରି ସ୍ଥାନ। ଚତୁର୍ଥ ଗୁରୁ କୃଷ୍ଣ ଜାଣ, ଆମ୍ବ ଗହନାରେ ତାଙ୍କରି ସ୍ଥାନ। ଆରେ ନାମ ମୋର କୁନା ହେ ସୁଜ୍ଞଜନ, ଆହା ନାମ ମୋର କୁନା ହେ ସୁଜ୍ଞଜନ। ପୁରୁଣା ପାଣିରେ ମୋ ବାସସ୍ଥାନ, ଶୁଣ ହେ ସୁଜ୍ଞଜନ। ଦୋଷା ଦୋଷ ମୋର କ୍ଷମା ଯା କରିବା ସାଧୁ ନର ସୁଜ୍ଞ ନର ହେ। ଦୋଷା ଦୋଷ ମୋର କ୍ଷମା ଯା କରିବା ସାଧୁ ନର ସୁଜ୍ଞ ନର ହେ। ସମସ୍ତଙ୍କୁ ମୋର କୋଟି ଜୁହାର ସୁଜ୍ଞ ନର ହେ। ଆମର ଦନ୍ଦ୍ରାର ଉପେନ୍ଦ୍ର ଭାଇ ଆସିର୍ କିଛି ଭାରତ ମୁଦ୍ରା ଅର୍ପଣ କରିଥିବାରୁ ତାଙ୍କ ମା ସୁରେଶ୍ୱରୀ ମା ମହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦବାନ। ହରିବୋଲ। ସେଇ ବିଶ୍ୱକର୍ମା ବାବା ତାଙ୍କର ଚଳାପଦରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦବାନ। ହରିବୋଲ। ବାବୁରେ, ଆରେ ଆସ ଆସ ଦୂତୀ ବ୍ରଜାଙ୍ଗନା, ଡାକୁଅଛି ତୋର ନନ୍ଦର କାହ୍ନା। ଆରେ ଆସ ଗୋ ଦୂତିକା ଆସ ମୋର ସଖା, ଆସ ଗୋ ଦୂତିକା ଆସ ମୋର ସଖା, ଡାକୁଅଛି ତୋର ନନ୍ଦର ବେଟା ଗୋ, ଆସ ମୋର ଆସ ଦୂତିକା। ଏ ରାଧା ପାଇଁ ମନ ହୁଏ ଛନ ଛନ ପ୍ରାଣ ଧନ ପ୍ରାଣ ଧନ ଗୋ। ମତେ ଭେଟାଇ ଦେବୁ ରାଧିକା, ଏ ମତେ ଭେଟାଇ ଦେବୁ ରାଧିକା ମୋ ଦୂତିକା।